କେନ୍ତା ଦିଶୁଛେ ଦେଖୁନ୍। ମିଲନ ସପ୍ଟା। ଏ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। କେନ୍ତା ଦିଶୁଛେ ଯେ। ବହୁତ ବଢ଼ିଆ ଲାଗୁଛେ। ଏ ଦେଖୁନ୍, 3000ରେ। 3000ରେ? 3000ରେ। 3000ରେ ମିଲନ ସପ୍ଟା ଶାଢ଼ୀ। ମିଲନ ସପ୍ଟା ଶାଢ଼ୀ 3000ରେ। ଦେଖୁନ୍, ତାଜମହଲ ଚକ୍ର ଡିଜାଇନ ଅଛେ। ଦେଖୁନ୍, 6300ରେ। 6300ରେ? 6300ରେ। ଦେଖୁନ୍ ଦାଦା, ରେଟ୍ ଚେକ୍ କରୁନ୍, ମତେ ତ ଆଉ ଜହ ଦୁଇ ପିସ୍ ହେଇଛେ ଆଜ୍ଞା, ଦୁଇ ପିସ୍ ହେଇଛେ। ଯାହାର ଆଖ ତାହାର ପାଗେ। ଯାହାର ଆଖ ତାହାର ପାଗେ। ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍। ଦେଖୁନ୍, ପକ୍ଷୀରାଜ ଶାଢ଼ୀ। କେନ୍ତା ଦିଶୁଛେ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍, ଅରେଞ୍ଜ ଆଉ ମେହେନ୍ଦି ଧଡ଼ି ଆଁଚଲ। 5300ରେ। 5300ରେ? 5300ରେ। ମୁଇଁ ଛଅ ହେଲା, ଏ ଦେଖୁନ୍। ଏଇଟା ବି ଦେଖୁନ୍, 2900ରେ। ଏଇଟା 2900 ଟଙ୍କାରେ? 2900ରେ, ଏ ଦେଖୁନ୍। କୋଣାର୍କ। କୋଣାର୍କ, ଦେଖୁନ୍। ମନ୍ଦିର ଡିଜାଇନ, ମେହେନ୍ଦି କଲର ଅଛେ, ଲାଇଟ୍ କଲର ଅଛେ କମ୍ବିନେସନ। ଏ ଦେଖୁନ୍। 5800ରେ। ମାତ୍ର? ମାତ୍ର 5800ରେ। ସମସ୍ତଙ୍କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚିଲିନ ରେମଣ୍ଡା ଗାଁର ଗୁଲଶନ ମେହେର ଦାଙ୍କର ଦୁକାନକେ। ଆଉ ଆଜିକା ସମ୍ବଲପୁରୀ ଶାଢ଼ୀ ବହୁତ ହି ଶସ୍ତା ହେଇଯାଇଛେ। ଆଉ ଯେହେତୁ ଇଟା ଇହାଚିନି ଟିକେ ଇହାନି ରଜର ଅଫର ଚାଲିଛେ ଆଉ ଶୀତଳ ଷଷ୍ଠୀର ଅଫର ଚାଲବା, ସବୁ ସମ୍ବଲପୁରୀ ଶାଢ଼ୀ ଆପଣମାନେ ବହୁତ ହି ଶସ୍ତା ଶସ୍ତା ଦାମରେ ଦେଖବାର୍ ଲାଗି ପାଇବେ। ଆଉ ଆପଣଙ୍କର ଲାଗି ସ୍ପେଶାଲ ପୁରା ପାହାଡ଼ ବାଇ ଗୋଦେଇ ଦେଇଛନ୍, ଇହାନି ଦେଖମା। ଆଉ ଆଜିକା ଅଫରର ଲାଭ ଉଠଉନ୍ ଆଉ ଶସ୍ତା ଦାମର ଲାଭ ଉଠଉନ୍। ସମ୍ବଲପୁରୀ ଶାଢ଼ୀ ଯେନ୍ ଘିନବାର୍ ଲାଗି ଚାହୁଁଛନ୍, ଏଇଟା ବେଷ୍ଟ ଟାଇମ୍ ହେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଆଉ ଚ୍ୟାନେଲକେ ଯେନ୍ ନୂଆ କରି ଆଇଛନ୍, ୟୁଟ୍ୟୁବରେ ସବସ୍କ୍ରାଇବ କରୁନ୍, ଫେସବୁକ୍ ପେଜକେ ଫଲୋ କରୁନ୍। ସବୁ ଶାଢ଼ୀ ଦେଖୁନ୍, ଇଟା ନୂଆ ଆସିଛେ, ଏଇଟା ଆଜିର ଭିଡିଓରେ ଦେଖମା। ସବୁ ଶସ୍ତା ଶସ୍ତା ଅଫର ରେଟ୍ରେ ଇହାନି ଦେବେ, ଯେନ୍ଟା ଗୁଲଶନ ଦାଦା କହୁଥିଲେ। ଇଆଡ଼େ ବି ଦେଖୁନ୍ କେତେ ସାରା କଲେକ୍ସନ ଅଛେ। ଏଇଟା ଆଜିର ଭିଡିଓରେ ସବୁ ପ୍ରାୟ କିଛି କିଛି ଆପଣଙ୍କୁ ଦେଖା ହେବା, ଆଉ ବାକି ତ ଦୁକାନକେ ଆସିଲେ ପ୍ରାୟ ସବୁ ଦେଖିପାରବେ। ଆଉ ଆଜିର ଯେନ୍ଟା ଅଫର କଲେକ୍ସନ, ସେଇ କଲେକ୍ସନ ଦେଖମା। ତ ଯାଉଁ ତାଙ୍କନୁ ପଚରାମା। ତ ଗୁଲଶନ ଦାଦା, ଫେର୍ କେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ବରଗଡ଼। ତ ଆମର ଇନୁ ଯେନ୍ ଅଫର ମାନେ ଚାଲିଥିଲା, ଯେନ୍ଟା ସରିଛେ ଭିଲ୍, ଇହାଚିନି ଆମେ ସବୁ ନୂଆ ଅଫର ମାନେ ଦେମା। ଗ୍ରାଣ୍ଡ ଅଫର ପୁରା ଦିଆ। ଗ୍ରାଣ୍ଡ ଅଫର ମାନେ ପୁରା ଦେମା, 15 ଦିନ ଲାଗି ପୁରା। ମାର୍କେଟ, ବଜାର, ଦୁକାନ ସବୁ ଶସ୍ତା ପୁରା। ପୁରା ଶସ୍ତା। 15 ଦିନ ଲାଗି। 15 ଦିନ ଇହାନି ଘିନିବେ, ଫାଇଦାରେ ରହିବେ। ପୁରା ଫାଇଦାରେ ରହିବେ, ଯେନ୍ଟା କି ରଜ ଆଉ ଶୀତଳ ଷଷ୍ଠୀ ଅଫର। ଶୀତଳ ଷଷ୍ଠୀ ତ ଆମର ରେମଣ୍ଡା ଗାଁରେ ନାଇଁ ହୁଏ, ସମ୍ବଲପୁର ବରପାଲିରେ ଆସି। ବାକି ଆମେ ସେ ଅଫରଟା ଆମର ଇନୁ ଭିଲ୍ ଲାଗୁ। ଲାଗୁ ହେବା। ଆର୍ ଯେହେତୁ ଆଗକେ ବିହା ସିଜନ, ବିହା ସେଟା ଅଛେ, ଯାର ଯେନ୍ତା ଶାଢ଼ୀ ଦରକାର, ଇହାନି ଘିନବେ ବେଲେ ବହୁତ ହି ବହୁତ ଶସ୍ତା ପାଇବେ। ଦେଖୁନ୍, କେତେ ସାରା ଶାଢ଼ୀ ମାଲ ଆଇଛେ, ଦେଖୁନ୍, ପୁରା ବହୁତ ସାରା ମାଲ ଆଇଛେ, ଭିତରେ ଭିଲ୍ ଅଛେ। ଆରେ କ୍ୱାର୍ଟରଟେ ଆମର, ମାନେ ଏଇଟା ତ ଆମର ଭିତର କ୍ୱାର୍ଟର ହେ। ଆଉ ଆଘର କ୍ୱାର୍ଟର ଥି ଭିଲ୍ ଅଛେ, ବହୁତ ସାରା ଶାଢ଼ୀ ଅଛେ। ଯେହେତୁ ରେଟ୍ କମିଛେ ବେଲେ ସେ ହିସାବରେ ଆଜ୍ ଲଭର ଅଫରର ଫାଇଦା ଉଠଉନ୍। ଆଉ ଆଜିର କଲେକ୍ସନ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍ ଯେ ବହୁତ ହି ଫାଇଦା ରହିବେ। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର କଲେକ୍ସନ। ପହଲା କଲେକ୍ସନ ମାନେ ଦେଖୁନ୍ ଆଜ୍ଞା। ଆମର ଭାଇ ତ ଦାଦା କନଫ୍ୟୁଜ କେନ୍ଟା ଦେଖାମି ବୋଲି। ପୁରା କନଫ୍ୟୁଜ ହେଇଗଲି ନ କେନ୍ଟା ଦେଖାମି ବୋଲି। ଏ ଦେଖୁନ୍। କଲେକ୍ସନ ଦେଖୁନ୍, ଏନ୍ତା କଲେକ୍ସନ ମାନେ ସବୁ। ଏଇଟା ଆମର ରନିଂ କଲେକ୍ସନ ମାନେ ଯେନ୍ଟା। ଏଇଟା ଏଭରଗ୍ରୀନ କଲେକ୍ସନ। ପଛର ଭିଡିଓ ଦେଖବେ, ମାନେ କେତେ କେତେ ଅଛେ ଯେ। ଆଉ ଏହାଚିନର ଭିଡିଓ ଦେଖବେ, କେତେ ଅଛେ। ଜାନି ପକାବେ। ଜାନି ପକାବେ। ଏ ଦେଖୁନ୍, ଏଇଟା ତାର ଆଁଚଲଟା, ତାର ତ ବ୍ଲାଉଜ ପିସ୍ ନାଇଁ ଆସେ। ହେଲା, ଏ ଦେଖୁନ୍। 2300ରେ ଆସବା। ମାତ୍ର 2300? ମାତ୍ର 2300ରେ ଆସବା। ଏନ୍ତା ଶାଢ଼ୀ ମାନେ ପୁରା ଭରିଛି ଆଜ୍ଞା। ଦେଖୁନ୍, ପୁରା ଏନ୍ତା ଶାଢ଼ୀ ମାନେ ସବୁଆଡ଼େ ଭରିଛି। ହେଲା, 2300ରେ ହେ ମାଲ ମାନେ ଆସବା। ଓନ୍ଲି 2300ରେ ଦେଖୁନ୍ ଆପଣ ପାଇପାରବେ କଲେକ୍ସନ। ତାପରେ କେନ୍ଟା ଦେଖାମି, କେନ୍ଟା ନାଇଁ ବାଗିର ହେଇଗଲି ନ ମୁଇଁ। ଏ ଦେଖୁନ୍, ଆଉ ଗୁଟେ, ଏଇଟା ଦେଖୁନ୍। ଏ ଦେଖୁନ୍। ଏଥି ବୋଧେ ବ୍ଲାଉଜ ପିସ୍ ଆସବା ମତେ ଲାଗୁଛି। ନାଇଁ, ନାଇଁ ଆସେ। ଦେଖୁନ୍, ନାଇଁ ଆସେ। ଏ ଦେଖୁନ୍। ବହୁତ ହାଇ ରେଟ୍ରେ ପାଇଯିବେ। ଏଇଟା ବି 2300? 2300 ରେଟ୍ରେ ପାଇଯିବେ। ଅଫର ରେଟ୍ ଦିଆ ହେବା। ଅଫର ରେଟ୍ ପୁରା। ଏଇଟା 2500, 2700 ହେବାର କଥା। Sure, sure. ଆପଣ ବାହାରେ ବୁଝି ଦଉନ୍ କେତେ ଟଙ୍କା ହେବା ଯେ। ଏ ଦେଖୁନ୍, ଆଉ ଗୁଟେ। ପରଭା ଡିଜାଇନ। ପରଭା ଡିଜାଇନ। ପରଭା ଡିଜାଇନ ନୁହେଁ ଆଜ୍ଞା ଏଇଟା। ବାକି ଟେରାକୋଟା ଡିଜାଇନ। ଟେରାକୋଟା ଡିଜାଇନ। ଏ ଦେଖୁନ୍। ଆଚ୍ଛା। ଏତାର ବ୍ଲାଉଜ ପିସ୍ ଆସବା। ଆଉ ବଢ଼ିଆ ବୋଲେ ତାର ବ୍ଲାଉଜ ପିସ୍ ବି ଆସିବା। ଏଇଟା ଆସବା 3000 ରେଞ୍ଜରେ। 3000 ରେଞ୍ଜରେ। 3000 ରେଞ୍ଜରେ। ଏ ଦେଖୁନ୍, ଏନ୍ତା ଦୁଇ ପିସ୍ ଆସବା। ହେଲା, ଏ ଦେଖୁନ୍ ଗୁଟେ, ଆଉ ଗୁଟେ ଦେଖୁନ୍। ସବୁ ଯୁଡ଼ି ଯୁଡ଼ି ମିଲବା। ସବୁ ପୁରା ଯୁଡ଼ି ଯୁଡ଼ି ମିଲବା। ଦେଖୁନ୍। ଏତାର ବି ବ୍ଲାଉଜ ପିସ୍ ପଲେଇ ଆସବା। ଆଉ ବଢ଼ିଆ। ହେଲା, ଏ ଦେଖୁନ୍, ଏଇଟା ଦେଖୁନ୍। ସବୁ ଯୁଡ଼ି ଯୁଡ଼ି ଏନ୍ତା ମିଲବା। ଦେଖୁନ୍, ଏଇଟା ଆସବା 3000 ରେଞ୍ଜରେ। 3000 ଟଙ୍କାରେ। 3000 ରେଞ୍ଜରେ। ହେଲା? ଏ ଦେଖୁନ୍, ଆଉ ଗୁଟେ। ହାଫ ହାଫରେ ଅଛେ। ହାଫ ହାଫରେ ଅଛେ। ଏତେ ବି ବ୍ଲାଉଜ ପିସ୍ ଆସବା। ଦେଖୁନ୍। ଦେଖୁନ୍, ଆଞ୍ଚଲ ବ୍ଲାଉଜ ପିସ୍। ଏ ଫୁଲ ବଡି। ଫୁଲ ବଡିଟା। ହେଲା? ଏ ଦେଖୁନ୍, କେନ୍ତା ଦିଶୁଛି। ଇଟା ଆସବା 2800ରେ। 2800, ଦେଖୁନ୍, 2800। 2800ରେ ଆସବା। ତାପରେ ଇ ଏନ୍ତା ମାନେ ସବୁ ଯୁଡ଼ି ଯୁଡ଼ି ମାନେ ଆସବା ଦେଖୁନ୍। ହେ ଦେଖୁନ୍, ଇ ଏନ୍ତା ମାନେ ସବୁ ଯୁଡ଼ି ଯୁଡ଼ି ମାନେ ଆସବା। ଏଟା ଦେଖୁନ୍ ଆଁଚଲ। ହେ ଦେଖୁନ୍, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଦେଖୁନ୍, 2800ରେ। ଏଇଟା ଦେଖୁନ୍, 2800, ଦେଖୁନ୍। 2800ରେ। ଇ ଏନ୍ତା ବହୁତଟେ ଅଛେ ଆଜ୍ଞା। ଏ ଦେଖୁନ୍, ଆଉ ଗୁଟେ ପିସ୍। ଦେଖୁନ୍, 2600ରେ ଆସବା। 2600। 2600ରେ। ଧଡ଼ି ବାଲା ଶାଢ଼ୀ ଦେଖୁନ୍, କେତେ ସଫା କାମ ହେଇଛେ ଦେଖୁନ୍। 2600ରେ। ମାତ୍ର 2600। ଅଫରର ଲାଭ ଉଠାଉନ୍, ଯାହାକେ ଅଫରର ଏଟା ଲାଭ ଉଠାଉନ୍। ଏଟା ଯେନ୍ଟା ବି ନେବେ ଆଜ୍ଞା, 50 ଟଙ୍କା ଶିପିଂ ଚାର୍ଜ ଲାଗବା। ଅଲ୍ ଓଭର ଇଣ୍ଡିଆ ଯେନ୍ସି ଆନବୁ। ଯେନ୍ସି ନିକେ ଭିଲ୍ ନଉନ୍, 50 ଟଙ୍କା ଶିପିଂ ଚାର୍ଜ ଲାଗବା। ଦେଖୁନ୍, ଆପଣ ଶିପିଂ ଚାର୍ଜ ଦେବେ, ଆପଣଙ୍କ ଘର ଯାକ ଶାଢ଼ୀଟା ପହଞ୍ଚିଯିବା। ତାପରେ 3000ରୁ ଅଧିକା ଯଦି ହେଇଯାଉଛେ ବେଲେ, ଶିପିଂ ପୁରା ଫ୍ରି। ଫ୍ରି ହେଇଯିବ। ହେଲା। ତାପରେ ଦେଖମା। ତାପରେ ଦେଖମା, ଏ ଦେଖ, ଆଉ ଗୁଟେ। ଏ ଦେଖ, 2500ରେ। 2500 ଦେଖୁନ୍। 2500ରେ, ଏ ଦେଖ। ଦେଖିଲେ ଆଁଚଲ। ଆଉ ପୁରା ବଡି ଦେଖୁନ୍, ମାତ୍ର 2500 ଟଙ୍କାରେ ଦେଖୁନ୍, ଆପଣ ନେଇପାରିବେ। ବହୁତଟେ ଶାଢ଼ୀ ମାନେ ଅଛେ ଆଜ୍ଞା। ଏ ଦେଖୁନ୍। 2700ରେ। 2700। ଏ ଦେଖୁନ୍, କେନ୍ତା ଶାଢ଼ୀ ମାନେ ଦେଖୁନ୍। ପେରେ ପେରେ ମଡେଲ ଶାଢ଼ୀ ବି ଦେଖୁନ୍, 2700। 2700ରେ ଏଇଟା। ଦେଖୁନ୍। ଏ ଦେଖୁନ୍, କେନ୍ତା ଦିଶୁଛେ। ପୁରା ଯେନ୍ଟା ବି ରେଟ୍ କୁହା ହଉଛେ ଆଜ୍ଞା, ପୁରା ଫିକ୍ସ ରେଟ୍ ହେ। ଫାଇନାଲ। No bargaining. Offer rate. ପୁରା ଅଫର ରେଟ୍। ହେଲା। ଏ ଦେଖୁନ୍, ଆଉ ଗୁଟେ। ବ୍ଲାଉଜ ପିସ୍ ଅଛି। ହାଫ୍ ହାଫ୍‌ରେ ବ୍ଲାଉଜ ପିସ୍ ଦେଇକିରି। ଦେଖୁନ୍। ଏଇଟା ଦେଖିଲେ ଆଁଚଲ। 2800ରେ। ଆଉ ବଡି ମାତ୍ର 2800 ଟଙ୍କା। 2800ରେ ଏଇଟା। ଦେଖୁନ୍, ଆପଣ ନେଇପାରିବେ। ବ୍ଲାଉଜ ପିସ୍ ଦିଲ ଅଛି। ହେଲା, ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଏ ଦେଖୁନ୍, 2550ରେ। 2550ରେ ଦେଖୁନ୍। 2550ରେ। ଆଜିର ନମ୍ବର ମାନେ ରେଟ୍ ମାନେ ଶୁଣୁନ୍। ଦେଖୁନ୍, ଖାଲି ରେଟ୍ ମାନେ ଆଜିର ଦେଖୁଥାଉନ୍। ଏ ଦେଖୁନ୍, ଆଉ ଗୁଟେ। କମ୍ ଦାମିକିଆରେ ଦେଖୁନ୍, କିହେ ଏତ୍କି ଶସ୍ତାରେ ଦେଇ ନାଇଁ ପାରନ୍। ଏ ଦେଖୁନ୍। ଦେଖିଲେ ଆଁଚଲ। ଫୁଲ୍ ବଡି। ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍, 2800ରେ। ଦେଖୁନ୍, ମାତ୍ର 2800। 2800ରେ। ରେଟ୍ ମାନେ ଶୁଣୁଥାଉନ୍ ଆଜ୍ଞା। ହଁ। ରେଟ୍ ମାନେ ଖାଲି ଶୁଣୁଥାଉନ୍। ହେଲା? ତାପରେ ଦେଖମା, ଏ ଦେଖୁନ୍ ଗୁଟେ ବ୍ଲାଉଜ ପିସ୍ ଆସବା, ଏ ଦେ, 2800ରେ। ସ୍କର୍ଟ ବର୍ଡର ଅଛି ଦେଖୁନ୍, 2800 ଟଙ୍କାରେ। ଦେଖୁନ୍, 2800ରେ। ଏଇଟା ଦେଖୁନ୍ ଆଁଚଲ। ଏ ଦେଖୁନ୍। ଆଉ ବଡି ଦେଖୁନ୍, 2800 ଟଙ୍କାରେ ଦେଖୁନ୍। 2800ରେ। ଶାଢ଼ୀ ବହୁତଟେ ଅଛେ ଆଜ୍ଞା। ଶାଢ଼ୀ ତ ବହୁତଟେ ଅଛେ। ଏ ଦେଖୁନ୍। ପରଭା ଡିଜାଇନ ଅଛି ଏଟା। ପରଭା ଡିଜାଇନ, ଏଟା ଯେନ୍ଟା କହୁଥିଲେ। ସାଇନିଂ ବାଲା। ସାଇନିଂ ବାଲା। ପୁରା ମିକ୍ସ ପାଟ ଲେଖା ଚମକୁଛେ। ଦେଖୁନ୍। ଆଁଚଲ। ବ୍ଲାଉଜ ପିସ୍ ଆସବା ଏ। ଆଉ ବଡି ବ୍ଲାଉଜ ପିସ୍ ବି ଆସିଯିବା ଏଥି ଦେଖୁନ୍। ଦେଖୁନ୍, 3500ରେ। ମାତ୍ର 3500। 3500ରେ। ଦେଖୁନ୍, ଆପଣ ନେଇପାରିବେ। ଏ ଦେଖୁନ୍ ଗୁଟେ, 2300ରେ। ରାମା ଗ୍ରୀନ କଲର ଅଛେ, ବ୍ଲୁ ଧଡ଼ି ଅଛି, 2300 ଟଙ୍କା। 2300ରେ। ଏ ଦେଖୁନ୍। ଏଟା ଜଲଦି ଜଲଦି ଅର୍ଡର କରୁନ୍। ଦେଖୁନ୍, ଆପଣଙ୍କୁ 3100ରେ। ଅନଲାଇନ ଅର୍ଡର କରିପାରିବେ, 3100 ଟଙ୍କା। ଦେଖୁନ୍, ଏଟା ସପ୍ତାର ଡିଜାଇନ। ହେଲା, ଏ ଦେଖୁନ୍। ଏଟା ବି ଦେଖୁନ୍, ସାଇନିଂ। 2900ରେ। ଏଟା 2900 ଟଙ୍କାରେ। 2900ରେ, ଏ ଦେଖୁନ୍, 3000। 3000 ଟଙ୍କାରେ ଦେଖୁନ୍। ମାଲ ଭରିଛେ ଆଜ୍ଞା, ପୁରା ମାଲ ଭରିଛେ। ଏ ଦେଖୁନ୍। 2650ରେ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଥାଇକରି 2650। ବ୍ଲାଉଜ ପିସ୍ ଥାଇକରି 2650ରେ। ଦେଖୁନ୍। କେନ୍ତା ଲାଭ ରହେବେ ଦେଖୁନ୍, ବ୍ଲାଉଜ ପିସ୍। ଏ ଦେଖୁନ୍। 2650ରେ। କେନ୍ତା ଦିଶୁଛେ। ପୁରା 3100ରେ। 4500 ଟଙ୍କା ଶାଢ଼ୀ ବି ଦେଇଛେ। ପୁରା ପୁରି ସବୁ ଅଫର ରେଟ୍ ପୁରି ଆଜ୍ଞା। 3100ରେ। ମାଲ ଭରିଛେ, ଏନ୍ତା ମାଲ ଜଣେ ନେଇକରି ବିକଲା ବି ଚଲବା କି। ଜଣେ ନେଇକରି ବିକଲା ବି ଚଲବା ଆଜ୍ଞା। ଆର୍ ବେପାରୀ ଆଲେ ତ ଆଉ ଟିକେ ଟିକେ କମ୍ ବି ହେଇଯିବା। ସିଓର, ସିଓର, ସିଓର। ହେଲା, ଏ ଦେଖୁନ୍। ଶାଢ଼ୀ ଦେଖୁନ୍। ସପ୍ତା, ଟେଡ଼ା ସପ୍ତା। ସପ୍ତାରେ। ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଟେଡ଼ା ସପ୍ତାର। ବହୁତ ହି ସୁନ୍ଦର ଲାଗୁଛେ ଦାଦା, ଏତାର ରେଟ୍ କାଣା ଆସବା? ଏତାର ରେଟ୍ ଆସବା ଆଜ୍ଞା 4300ରେ। ଏତାର ବ୍ଲାଉଜ ପିସ୍ ନାଇଁ ଆସେ। 4300 ଟଙ୍କାରେ? 4300ରେ। ସପ୍ତା ବାଲା ଶାଢ଼ୀ ତ 5000 ହେଇଥିବା ଭାବୁଥିଲି। 4300ରେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର। ଷ୍ଟାଣ୍ଡାର୍ଡ ବର୍ଡର ଆସିଗଲା ଦେଖୁନ୍। ଯେନ୍ଟା ହାତେ ଧରାବା ଆଜ୍ଞା, ସେଟା ଦେମୁ। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲ, ଫୁଲ୍ ବଡି। ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍। କେନ୍ତା ଦିଶୁଛେ। ବହୁତ ବଢ଼ିଆ ଲାଗବା। ହେଲା, ଦେଖୁନ୍, 6000ରେ। ଓନ୍ଲି 6000ରେ ଦେଖୁନ୍। 6000ରେ। ଏ ଦେଖୁନ୍, ଶାଢ଼ୀ ଦେଖୁନ୍ ଆଜ୍ଞା। ଡବଲ ସପ୍ତାରେ ଅଛେ। ସପ୍ତାରେ ଅଛେ। ଏ ଦେଖୁନ୍। ଆଁଚଲ। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। କେନ୍ତା ଦିଶୁଛେ ଦେଖୁନ୍। 6500। ମାନେ ମାତ୍ର 6500। 6500ରେ। ଆଜ୍ଞା, ଯେନ୍ ମାନେ ବି ଭିଡିଓ ଦେଖୁଛନ୍, ହଁ, ଜାନଲେ କି ନାଇଁ? ସାଙ୍ଗେ ସାଙ୍ଗ ଅର୍ଡର କରୁନ୍। ଇତାର 2 ନମ୍ବର ପିସ୍ ଦଉନ୍ କହେଲେ ବି ଆମେ ଦେଇ ନା ପାରୁ। ଦେଇ ନା ପାରୁ। ଦେଖୁନ୍, ସେଥିର୍ଲାଗି ବୋଲେ ଦେଖୁନ୍। ଆପଣଙ୍କୁ ମୁଇଁ ପହଲାରୁ କହୁଛେଁ, ଇତାର 2 ନମ୍ବର ପିସ୍ ଦଉନ୍ କହେଲେ ବି ଦେଇ ନା ପାରୁ। ଏ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା। ଦେଖୁନ୍, 7700ରେ। ଏ ଦେଖୁନ୍ ଆଁଚଲ। 7700ରେ। ଆପଣ ଦେଖୁନ୍, ମାତ୍ର 7700ରେ ଦେଖୁନ୍, ଆପଣ ନେଇପାରବେ। ଦେଖୁନ୍, ଆପଣ ନେଇପାରବେ କଲେକ୍ସନ। ଏ, ଭୁଲ କହେଲି ଆଜ୍ଞା। ହଁ। 7300। ଆଉ କମିଯିବା 500। ଆଉ କମିଯିବା, 7300ରେ। 7300 ଦେଖୁନ୍। 7300ରେ। ଏ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର। ସପ୍ତା ଶାଢ଼ୀ ଦେଖୁନ୍, 7300ରେ। ଏ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍। ଦେଖୁନ୍, ପକ୍ଷୀରାଜ ଶାଢ଼ୀ। କେନ୍ତା ଦିଶୁଛେ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍, ଅରେଞ୍ଜ ଆଉ ମେହେନ୍ଦି ଧଡ଼ି ଆଞ୍ଚଲ। 5300ରେ। 5300ରେ? 5300ରେ। ମୁଇଁ 6300 ହେଇଥିବା ଭାବୁଥିଲି। ଅଫର ରେଟ୍ ପରେ ଆଜ୍ଞା, ପୁରା ଫିକ୍ସ ଦାମ। ଆପଣ ସ୍କ୍ରିନଶଟ ଧରିକରି ଆସୁନ୍, ଅମକା ଶାଢ଼ୀ ଦଉନ୍, ଧରଲେ ଶାଢ଼ୀ, ପଲାଲେ। ଦିନେ 2 ଦିନ ଭିତରେ ଏକା ମିଲିବା। ଦିନେ 2 ଦିନ ଭିତରେ ଏକା। ଏନ୍ତା ଷ୍ଟକ୍ ରହେ ନାଇଁ। ହଁ, ଷ୍ଟକ୍ ମାନେ ରହେ ନାଇଁ ଆଜ୍ଞା। ଆପଣ ଆସବେ, ସ୍କ୍ରିନଶଟ ନେ, ସେ ଅମକା ଶାଢ଼ୀ ଦଉନ୍ କଲେ, ଆମେ ଏତ୍କି ସାରା ଶାଢ଼ୀ ଅଛି, କେନ୍ ଶାଢ଼ୀ ଦେଖେଇ ପାରମା ଆଜ୍ଞା? ଏ ଦେଖୁନ୍, ଶାଢ଼ୀ ଦେଖୁନ୍। ଦେଖୁନ୍। ବହୁତ ବଢ଼ିଆ। 4000। ଓନ୍ଲି 4000। ଦେଖୁନ୍, 4000 ଟଙ୍କାରେ। ହେଲା, ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା। ଏ ଦେଖୁନ୍, ଯେନ୍ଟା ବି ପହଲା ପଠାବେ, ସ୍କ୍ରିନଶଟ ପଠାବେ ଆଜ୍ଞା। ଦେଖୁନ୍, 6800ରେ, ବ୍ଲାଉଜ ପିସ୍ ୱାର୍କ। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ 6800ରେ। 6800ରେ। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଅଛି ଏଟା। Blouse piece. ଆପଣଙ୍କୁ ପୁରା ଦେଖୁନ୍, କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀ ଦେଖୁନ୍, କେତେ ଆପଣ ଫଟୋ ମାଗବେ, ଦେଇ ନା ପାରୁ, ଭିଡିଓ କଲ୍ କରି କରି ଆମେ ଦେଖେଇ ଦେଖୁନ୍ ବେଲେ ଦେଖେଇ ପାରବେ। ଦେଖେଇ ଦେବୁ। ହେଲା, ଏ ଦେଖୁନ୍, 6800ରେ। 6800। Blouse piece work. ଏ ଦେଖୁନ୍, 5500, ଷ୍ଟାଣ୍ଡାର୍ଡ ବର୍ଡର। 5500 ଦେଖୁନ୍, ଆପଣ ନେଇ ପାରବେ। ଏ ଦେଖୁନ୍। ବହୁତ ଦିନ ବାଦ ଦେଖବାରେ ମିଲଲା ସିଙ୍ଗଲ ସପ୍ତା। ସିଙ୍ଗଲ ସପ୍ତା ଦେଖୁନ୍। ଛଅ ଧଡ଼ି ବାଲା। 6800। ଏଟା ବି ଦେଖୁନ୍, 6800। 6800। 7500। ଆଜ୍ଞା? ଇ ବାକି ନୁ କେତେ ମିଲବା ଏଟା? ବାକି ନୁ ଏଟା ତ 7500 କି 7800, ମାନେ 7300, ଯେ ଯାହା ପାରେ ବିକି ପାରେ। ବାକି ହୋଲସେଲ ରେଟ୍ ବୋଲି ପୁରା ଅଫର ରେଟ୍। ଅଫର ରେଟ୍ ଏଟା। 6800। କେନ୍ତା ଦିଶୁଛି ଯେ? ଷ୍ଟାଣ୍ଡାର୍ଡ ବର୍ଡର ଅଛି। ଷ୍ଟାଣ୍ଡାର୍ଡ ବର୍ଡର, 6500। 6500 ମାତ୍ର। ଶାଢ଼ୀ ବହୁତଟେ ଅଛି ଆଜ୍ଞା। ଶାଢ଼ୀ ଦେଖାମି କହିଲେ ବହୁତଟେ ଅଛି। ଏ ଦେଖୁନ୍। ଖାଲି ଅଫର, ଖାଲି ଆଇଡିଆ ଝଲକ ଟିକେ ଦେଇ ଦିଆ ହେବା। ବାକି ଦୁକାନ କେ ଆଇବେ, ଘର କେ ଆଇବେ ବେଲେ ଏ ଦେଖୁନ୍। ବହୁତ ଶାଢ଼ୀ ମାନେ ଦେଖୁନ୍। ଏଥି ବ୍ଲାଉଜ ପିସ୍ ନାଇଁ ଆସେ ଆଜ୍ଞା। ଏଥି ବ୍ଲାଉଜ ପିସ୍ ନାଇଁ ଆସେ। ଏ ଦେଖୁନ୍, 5800ରେ। ଦେଖୁନ୍, 5800ରେ ସପ୍ତା ବାଲା ଶାଢ଼ୀ। ହେଲା। ବହୁତ ସାରା ଷ୍ଟକ୍ ଅଛି, ଦେଖୁନ୍, ନୂଆ ନୂଆ ଷ୍ଟକ୍ ଆସିଯାଇଛି। ନୂଆ ଡିଜାଇନ ଗୁଡ଼ା ଆପଣଙ୍କୁ ଦେଖେଇ ଦଉଛେ। ଏ ଦେଖୁନ୍, କେନ୍ତା ଦିଶୁଛି। ଷ୍ଟାର ସପ୍ତା ଡିଜାଇନ। ଷ୍ଟାର ସପ୍ତା ଡିଜାଇନ। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ହେଲା, ଫୁଲ ବଡି। ଫୁଲ ବଡି ଦେଖୁନ୍। ଏ ଦେଖୁନ୍, କେନ୍ତା ଦିଶୁଛେ। କେତେ ବଢ଼ିଆ ଦିଶୁଛି ଦେଖୁନ୍ ଶାଢ଼ୀଟା। ଦେଖୁନ୍, ଏଟା 3700ରେ। 3700 ଟଙ୍କାରେ ଦେଖୁନ୍। ଏ ଦେଖୁନ୍, ଦୁଇ ପିସ୍ ଆଇଛେ। ହେଲା, ମିନିଟେ ରହୁନ୍ ଆଜ୍ଞା। ପେପର ବର୍ଡର ଥାନ। ମାନେ ରେଟଟା ଅଦଲ ବଦଲ କହି ପାରଲି ନା ଆଜ୍ଞା। ଏଟା ବ୍ଲାଉଜ ପିସ୍ ୱାର୍କ ବାଲା। ହଁ। ବ୍ଲାଉଜ ପିସ୍ ୱାର୍କ ବାଲା ଏଟା। ଏଟା ଆସବା 4200ରେ। 4200 ଟଙ୍କାରେ ଦେଖୁନ୍ ମିଲିଯିବା। ଏ ଦେଖୁନ୍, ଏଟା ସେ ରେଟ୍ ଦେଖୁନ୍। ଏଟା ସପ୍ତା ବାଲା ଦେଖୁନ୍। ଏଟା ସେ ସପ୍ତା ବାଲା ଦେଖୁନ୍। ବାକି ଯେ ତ ନେବେ ପୁରା ବହୁତ ଫାଇଦା ରହେବେ। ଏ ଦେଖୁନ୍। ଆଚ୍ଛା। ଏତେ ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଦେଖୁନ୍। ଏ ଦେଖୁନ୍। କେତେ ସୁନ୍ଦର ଅଛି ଶାଢ଼ୀଟା। କେନ୍ତା ଦିଶୁଛେ ଦେଖୁନ୍। ହେଲା, ଏଟା ଦୁଇ ଦୁଇ ପିସ୍ ହେଇଛେ ଦେଖୁନ୍। ହଁ। ଏଟାର ରେଟ୍ କେତେ କହିଲେ କି? ଏଟାର ରେଟ୍ ଆସବା 3700ରେ। 3700ରେ ଏଟା। 3700ରେ। ହେଲା, ଏ ଦେଖୁନ୍ ରାମା ଗ୍ରୀନ। 6500। 6500ରେ। 6500ରେ। ଏତାର ପିଙ୍କ କଲର ଦେଖା ହେଇଛେ। ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍, ମାତ୍ର 6500ରେ ନଅ ଡିଜାଇନ। ଆଠ ବର୍ଡର। ଆଠ ବର୍ଡର ଦେଖୁନ୍, ତାଜମହଲ ଚକ୍ର ଡିଜାଇନ ଅଛେ। ଦେଖୁନ୍, 6300ରେ। 6300ରେ? 6300ରେ। ଦେଖୁନ୍ ଦାଦା, ରେଟ୍ ଚେକ୍ କରୁନ୍, ମତେ ତ ଆଉ ଜହ ପାଇଲା। ଦୁଇ ପିସ୍ ହେଇଛେ ଆଜ୍ଞା, ଦୁଇ ପିସ୍ ହେଇଛେ। ଯାହାର ଆଖ ତାହାର ପାଗେ। ଯାହାର ଆଖ ତାହାର ପାରେ। ଦେଖୁନ୍, ବେପାରୀ ରେଟ୍ରେ ଖୋଜିଲେ ବି ଏତ୍କି ଶସ୍ତା ନା ପାନ୍। ନାଇଁ ପାଇପାରୁନ୍, ନାଇଁ ପାଇପାରୁନ୍। 6300ରେ ଦେଖୁନ୍, ଆପଣଙ୍କୁ ଏଡ଼କି ବଡ଼ ସମ୍ବଲପୁରୀ ଶାଢ଼ୀ ରେମଣ୍ଡା ଗାଁରେ ମିଲି ଯାଉଛେ। ଆପଣମାନେ ନେଇ ପାରବେ। ଦେଖୁନ୍, ଦୁଇ ପିସ୍ ହେଇଛେ। ଦୁଇ ପିସ୍ ହେଇଛେ ପୁରା ଦେଖୁନ୍। ଦୁଇ ପିସ୍ ହେଇଛେ। ଦୁଇ ପିସ୍ ପୁରା ହେଇଛେ। ହେଲା, ଏ ଦେଖୁନ୍, ଆଉ ଗୁଟେ। କୋଣାର୍କ। କୋଣାର୍କ, ଦେଖୁନ୍। ମନ୍ଦିର ଡିଜାଇନ। ମେହେନ୍ଦି କଲର ଅଛେ, ଲାଇଟ୍ କଲର ଅଛେ କମ୍ବିନେସନ। ଏ ଦେଖୁନ୍। 5800ରେ। ମାତ୍ର? ମାତ୍ର 5800ରେ। ଦେଖୁନ୍ ଦାଦା, ଯେ ଘିନବା ଇହାନ, ଯାର ବିହା ବର୍ତମାନ ଆଗରେ ଥିବା, ଇହାନ ଘିନି ପକାଲେ ପୁରା 60-70 ହଜାର ଫାଇଦା ରହିବେ ଯଦି। ଏ ଦେଖୁନ୍। ଏଟା ବି ମନ୍ଦିର ଡିଜାଇନ। କେତେ ସାଇନିଂ ଅଛି, ପ୍ରିଣ୍ଟ କରା ଲେଖା। ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। ନା, ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍। ବହୁତ ହି ସୁନ୍ଦର ଗର୍ଜିୟସ୍ ଲାଗୁଛେ। କେନ୍ତା ଦିଶୁଛେ ଦେଖୁନ୍, 6800ରେ। ଦେଖୁନ୍, ଏଟା ବି ମାତ୍ର 6800। ତିନ୍ ପିସ୍ ଆଇଛେ ଆଜ୍ଞା। ଏଟା ତିନ୍ ପିସ୍ ଆଇଛେ। ହେଲା, ଏ ଦେଖୁନ୍, ତିନ୍ ପିସ୍ ଆଇଛେ। ଶାଢ଼ୀ ମାଲ ଭରିଛେ ଆଜ୍ଞା ପୁରା। ବହୁତଟେ ଅଛେ। ବହୁତ ସାରା ଷ୍ଟକ୍ ଅଛି, ଲେକିନ୍ ଆପଣଙ୍କୁ ଖାଲି ଆଇଡିଆ ଦେବା ଲାଗି ଭିଡିଓଟା ଆପଣଙ୍କୁ ଏ ଦେଖୁନ୍, ଦେଖା ହଉଛି। ମିଲନ ସପ୍ତା ଦେଖୁନ୍। ମିଲନ ସପ୍ତା ଡିଜାଇନ ଅଛି। କେନ୍ତା ଦିଶୁଛେ ଦେଖୁନ୍। ମିଲନ ସପ୍ତା। ଏ ଦେଖୁନ୍। ଏଠି ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। କେନ୍ତା ଦିଶୁଛେ ଯେ। ବହୁତ ବଢ଼ିଆ ଲାଗୁଛେ। ଏ ଦେଖୁନ୍, 3000ରେ। 3000ରେ? 3000ରେ। 3000ରେ ମିଲନ ସପ୍ତା ଶାଢ଼ୀ। ମିଲନ ସପ୍ତା ଶାଢ଼ୀ 3000ରେ। ଦେଖୁନ୍, ଏନ୍ତା ରେଟ୍ ଆଉ ଏନ୍ତା ଶସ୍ତାରେ ଆପଣ କାହିଁ ନା ପାନ୍। ଏଟା ସବସେ ବେଷ୍ଟ ଅଫର ଶାଢ଼ୀର, ସମ୍ବଲପୁରୀ ଶାଢ଼ୀର ଭିଡିଓ ହେ। ଆଉ ଆପଣ ଯାହାକୁ ଦରକାର ଜଲଦି ଜଲଦି ହିଁ ବୁକିଂ କରୁନ୍, ଏନ୍ତା କଲେକ୍ସନ ମିଲେ ନା ଦୁବାରା। ଏ ଦେଖୁନ୍, ବ୍ଲାଉଜ ପିସ୍ ଆସବା। ଟେରାକୋଟା ଡିଜାଇନ ଅଛେ। ଟେରାକୋଟା ଡିଜାଇନ, ବ୍ଲାଉଜ ପିସ୍ ଆସବା। ଏଇଟା ଦେଖୁନ୍, କେନ୍ତା। କେତେ ବଢ଼ିଆ ଦିଶୁଛେ ଦେଖୁନ୍, ୱିଥ୍ ବ୍ଲାଉଜ। 3200 ରେ। 3200 ଟଙ୍କାରେ ମାତ୍ର। 3200 ରେ। ଏନ୍ତା ମାଲ ମାନେ ଭରିଛେ ଆଜ୍ଞା, ଏ ଦେଖୁନ୍, 2500। 2500 ଟଙ୍କା। ଏ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍, 2500। କମ୍ କମ୍ ଦାମିକା ଶାଢ଼ୀ ଆଜିକା ବହୁତ ଦେଖା ହଉଛେ। ୟା ରଜରେ ଏଇ ଟାଇପର କଲେକ୍ସନ ବହୁତ ହି ଚାଲଛି। 2500। 2500 ରେ ଦେଖୁନ୍। ନୋ ବାର୍ଗେନିଂ, 2500। ଏ ଦେଖୁନ୍, ନୋ ବାର୍ଗେନିଂ। ପୁରା ଯେନ୍ଟା ବି ରେଟ୍ କୁହା ହଉଛେ, ପୁରା ଫିକ୍ସ ରେଟ୍ କୁହା ହଉଛେ। ଏନ୍ତା ଶାଢ଼ୀ ମାନେ ଭରିଛେ ଆଜ୍ଞା। ଏ ଦେଖୁନ୍, ବ୍ଲାଉଜ ପିସ୍ ଆସବା ଏଥି। ଦେଖୁନ୍, ଏଇଟା ଆସବା 1450 ଟଙ୍କା। 1450? 1450। ମାର୍କେଟରେ କାଣା ଚାଲିଛେ ରେଟ୍? ମାର୍କେଟରେ ତ 1700, 1800, 2000 ବି ଚାଲିଛେ ଆଜ୍ଞା। ବାକି ଏଇଟା ଏତ୍କି ଶସ୍ତା ରେଟ୍ ମିଲୁଛେ। କୁହାଲି ପରେ ଆଜ୍ଞା। ଏ ଅଫର ଲାଭ? ଅଫର ଆମେ ଦେଲୁ ମାନେ, ହଁ, ଫୁଲ୍ ଅଫର ଦେଲୁ। ଫୁଲ୍ ଅଫର। ପୁରା ଏକ୍ଜାକ୍ଟ ଅଫର ପୁରା। ପୁରା ଏକ୍ଜାକ୍ଟ ଅଫର ଦେମୁ। ଅଫରଟା ଦେଲେ। ହେଲା। ତ ମାଲ ମାନେ ଭରିଛେ ଆଜ୍ଞା। ଏ ଦେଖୁନ୍। କେତେଟା ଆମେ ଶାଢ଼ୀର ରେଟ୍ ମାନେ ଭିଲ୍ ନା, ଯେନ୍ଟା କି ହାଇ କ୍ୱାଲିଟିର ଶାଢ଼ୀ ମାନେ ଅଛେ। ରେଟ୍ କହିଦେଲେ ମାର୍କେଟ ହଲି ଯିବା। ମାର୍କେଟ ହଲି ଯିବା ଆଜ୍ଞା। ଆଜ୍ଞା, ଯେ ବି ଫୋନ କରି ପଚରାବା ସେ ପାଇପାରବା। ଏ ଦେଖୁନ୍, ଶାଢ଼ୀ ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍। 7000 ରେ। ଓନ୍ଲି 7000 ରେ ଦେଖୁନ୍, ଆପଣ ନେଇପାରବେ। ହେଲା। କେତେଟା ଶାଢ଼ୀ ଦେଖାମି ଆଜ୍ଞା, ଯେନ୍ଟା କି ରେଟ୍ ନାଇଁ କୁହେ ମୁଇଁ। ରେଟ୍ ନାଇଁ କୁହେ ମୁଇଁ। ଏ ଶାଢ଼ୀ ମାନେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀ ମାନେ। ଷ୍ଟାର ସପ୍ଟା। ଷ୍ଟାର ସପ୍ଟା। ଆର୍ କଲର ଟିକେ ଦେଖୁନ୍, ଲାଇଟ୍ କଲର ହେଇକରି। ଏ ଦେଖୁନ୍ ଆଁଚଲ। ଆଁଚଲ, ହେଲା। ଫୁଲ୍ ବଡି। ଫୁଲ୍ ବଡି ଦେଖୁନ୍। ଏଇଟା କେତେଟା ଶାଢ଼ୀ ଦେଖାମି ମୁଇଁ ଆପଣଙ୍କୁ, ରେଟ୍ ବିଲ୍ ନାଇଁ କହେ। ଏ ଦେଖୁନ୍। ଶାଢ଼ୀଟେ ଆନିଛେ ଆଜ୍ଞା, ବୁନକର ଦେଖାବାର୍ ଲାଗି ଭିଲ୍ ମନା ମନା କରାଯାଇଛେ। ସେଟା ଯିଏ ଆଏବେ ଖାଲି ଦୁକାନୀ ଘରେ ଦେଖି ପାରବେ। ବାକି ଏ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀ ମାନେ ଦେଖୁନ୍, ଏଟା ଶୋରୁମ୍ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍। ଯେନ୍ଟା ଆପଣମାନେ ରେମଣ୍ଡା ଗାଁନୁ ପୁରା ହୋଲସେଲ୍ ଦାମରେ ଆପଣମାନେ ନେଇପାରବେ। ଏ ଦେଖୁନ୍, ଶାଢ଼ୀ ମାନେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ଏ ଦେଖୁନ୍ ଆଁଚଲ। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍। ଛଅ ଧଡ଼ି ବାଲା ଶାଢ଼ୀ ଦେଖୁନ୍, ସବୁ ଏକ ସେ ଏକ ଶାଢ଼ୀ ମାନେ ଆସିଯାଇଛେ। ଏ ଦେଖୁନ୍। ଯେତ୍କି ଜଲଦି ହେବା ଦୁକାନକେ ଆସୁନ୍। ଏ ଦେଖୁନ୍, ଏଇଟା ଦୁଇ ପିସ୍ ହେଇଛେ। ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି ଅଛି ହେଲା ରେମଣ୍ଡା। ଏ ଦେଖୁନ୍, ଆଉ ଗୁଟେ ଶାଢ଼ୀ ଦେଖୁନ୍। କ୍ୱାଲିଟି ବାଲା ଶାଢ଼ୀ ପୁରା। ଦେଖୁନ୍, ପୁରା ପ୍ରିଣ୍ଟ କଲା ଲେଖା ଦିଶୁଛେ ଦେଖୁନ୍। ଦେଖୁନ୍ ଆଁଚଲ। ଆଁଚଲ ହେଲା। ଏଇଟା ତାର ବ୍ଲାଉଜ ପିସ୍। ୱାର୍କ। ଏ ଦେଖୁନ୍। ଆଉ ପୁରା ଫୁଲ୍ ବଡି। ଦେଖୁନ୍। ହେଲା। ଆଉ ଗୁଟେ ମୁଇଁ ଶାଢ଼ୀ ଦେଖଉଛେଁ ଆଜ୍ଞା। ବାକି ମତେ ଦେଖାବାର୍ ଲାଗି ଭିଲ୍ ମନା କରୁଛନ୍, ନାଇଁ ଦେଖେ। ଦେଖୁନ୍, ତଥାପି ଟିକେ ଖୋଲି ଦଉଛେଁ। ଝଲକ ଟିକେ। ମୋର୍ ମନ୍ ଭିଲ୍ ନା, ମାନେ, ମାନବା। ନା ମାନବା। ଏ ଦେଖୁନ୍। ସେଫ୍ ୱାର୍ଲଡ ସେଫ୍ଟିରେ। ଆର୍ କଲର ଟିକେ ଦେଖୁନ୍, ଆପଣ ବହୁତ ସାରା କଲର ଦେଖିଥିବେ, ଆର୍ ଇ କଲର ଟିକେ ଦେଖୁନ୍, ପାଟକେ ବି ହରେଇ ଦେବା ହେନ୍ତା ଦିଶୁଛେ। ଦେଖୁନ୍, ଏଇଟା ଆପଣମାନେ ଦୁକାନକେ ଆସଲେ ଏତାର ପୁରା ହଁ, ତାର ଦୁକାନକେ ଆସଲେ ଯାଇକି ଏଇଟା ଦେଖି ପାରମୁ ଆଜ୍ଞା। ବହୁତ ବଢ଼ିଆ ଲାଗଲା। ବାକି ଏତ୍କି ଦେଖେଇଦେଲି ବହୁତ ବଡ଼େ। ଜାନଲେ କି ନାଇଁ? ମନଟା ନା ମାନଲା। ମନଟା ନା ମାନଲା ବୋଲି ଏତ୍କି ଦେଖେଇଦେଲି ମୁଇଁ। ଏଇଟା କୁହାଯାଇସି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆପଣମାନେ ଆଜିର ଭିଡ଼ିଓରେ ଦେଖବାର୍ ଲାଗି। ଏଇଟା ନା ଭାବୁନ୍ ଯେ ଶାଢ଼ୀ ଏତ୍କି ଦେଖାଲି, ଷ୍ଟାର ଶାଢ଼ୀ ଆମକୁ ନା ଦେଖାଲେ ବୋଲି ନା ଭାବୁନ୍। ଷ୍ଟାର ଶାଢ଼ୀ ବି ଭରି କରି ଅଛି, ଯାଇ ନା ହେବାର୍ ଲାଗି ଆମେ ନା ଦେଖାବାର୍। ଦେଖୁନ୍, ଭରିଛେ ଷ୍ଟାର ଶାଢ଼ୀ ମାନେ ସବୁ। ତ ଦେଖୁନ୍, ଷ୍ଟକ୍ ତ କେତନି କେତେ ଅଛେ, ଲେକିନ୍ ଭିଡ଼ିଓରେ ସବୁ ଦେଖାଲେ ତ ଜାନୁଛନ୍। ସାର୍ଟ କପଡ଼ା ବି ମୋ ସାଙ୍ଗେ ଅଛେ ଆଜ୍ଞା। ଥାନ ମାନେ ବି ଆଭେଲେବଲ। ସାର୍ଟ କପଡ଼ା ବି ଅଛେ, ବାକି ଏଇଟା ଆପଣ ଅଫଲାଇନ ନେଇ ପାରବେ। ଅଫଲାଇନ ଏଇଟା। ଅନଲାଇନ ନେ ସେଟା ନାଇଁ ହୁଏ। ତ ଦେଖୁନ୍, ଆପଣମାନେ ଆସୁନ୍। ଆଉ ଷ୍ଟାରର କଥା କହୁଥିଲୁ, ଏ ଦେଖୁନ୍, ଷ୍ଟାର ଭିତରେ କେତନି କେତେ ଅଛେ, ଯାଇ ନା ହେବାର୍ ଲାଗି ଆମେ ନାଇଁ ଦେଖା। ନାଇଁ ଦେଖି। ବାକି ଏବେ ବେଲେ ଯେନ୍ ବାକି ଆମର, ମାନେ, କାଲିର ଭିଡ଼ିଓ ଶୁକ୍ରବାର ଦିନ ଯେନ୍ ଆସି ପ୍ରିନ୍ସ ସମ୍ବଲପୁରୀ ଶାଢ଼ୀରେ, ସେନୁ ଆମେ ଦେଖେଇଦେବୁ। ଦେଖେଇଦେବୁ। ତ ଏଟା ଥିଲା ଆଜିର ସ୍ପେଶାଲ ଭିଡ଼ିଓ। କେନ୍ତା ଲାଗଲା ଆଜିର ଭିଡ଼ିଓ, କମେଣ୍ଟରେ ଜରୁର କହୁନ୍। ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଅଫରର ଜଲଦି ଜଲଦି ଲାଭ ଉଠାନ୍, ଜଲଦି ଜଲଦି ଅର୍ଡର କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା।